ଜୟ ମା ସମଲେଇ। ସବକୁ ମୋର୍ ଗୁରଦୁଟେ ଜୁହାର, ଗୁରୁକୁଲ ସମ୍ବଲପୁରୀକେ ସ୍ୱାଗତ କରୁଛେଁ। ତ RI exam continue ହେଇସାରଲାନ, ଚାଲୁଛେ RI exam. ତ ଚାଲୁନ୍ ମ୍ୟାଥ୍ ସିରିଜ୍‌ର ପାର୍ଟ ନମ୍ବର 3 ଦେଖମା। ତ ପହଲା କ୍ୱେଶ୍ଚନ୍‌କେ, ଯେନ୍ ମିକ୍ସ କ୍ୱେଶ୍ଚନ୍‌ର ସିରିଜ୍ ଚାଲୁଛେ, ପହଲା କ୍ୱେଶ୍ଚନ୍ ହଉଛେ ରେସିଓ ଅଫ୍ ଏଜେସ୍ ଅଫ୍ A ଆଉ B ର ଏଜ୍‌ର ରେସିଓ ଦେଇଛେ 2:3, ଆଉ B ଆଉ C ର ରେସିଓ ଦେଇଛେ 2:3। If C is 10 years elder, C ଯଦି 10 ବରଷ ଏଲ୍ଡର, କାହାନୁ? A ନୁ, ତ B ର ଏଜ୍ କେତେ, ପଚରିଛେ କ୍ୱେଶ୍ଚନ୍। ତ ଯାହାର ରେସିଓ ଦେଇଛେ, ପହଲା ଆମେ ଲେଖିଦେମା ଏନ୍ତା, A ଆଉ B ର ରେସିଓ 2:3, B ଆଉ C ର ରେସିଓ ହଉଛେ 2:3। ଯେହେତୁ ଇନୁ B common ଅଛେ ଦେଖୁନ୍, ବେଲେ ଆମେ ଏନ୍ତା ମଲ୍ଟିପ୍ଲାଏ କର୍ମା, ତାର ସର୍ଟକଟ୍ ଏନ୍ତା, ଏନ୍ତା ମଲ୍ଟିପ୍ଲାଏ କଲେ ବେଶୀ। ଦେଖୁନ୍, 2 2 ଯା 4, 2 3 ଯା 6, ଆଉ ଗୋଟେ ମିନିଟ୍, 3 3 ଯା 9। କିମ୍ବା ଇ B କେ ସମାନ କରବାର୍ ଲାଗି, ଇ B କେ ସମାନ କରବାର୍ ଲାଗି, ଇନୁ B କେତେ ଅଛେ? ଇନୁ B ଅଛେ 3। ଦେଖୁନ୍ ତ, ସରି, ଇନୁ B 3 ଅଛେ ବେଲେ ଇନୁ 3 ମଲ୍ଟିପ୍ଲାଏ କର୍ମା, ଇନୁ B 2 ଅଛେ ବେଲେ ଇନୁ 2 ମଲ୍ଟିପ୍ଲାଏ କର୍ମା। ଏନ୍ତା କଲେ ବି ଚଲବା, ନାହେଲେ ଇଟା ହଉଛେ ତାର୍ ସର୍ଟକଟ୍। ଏନ୍ତା ମଲ୍ଟିପ୍ଲାଏ କଲେ ବି ସମାନ ଜିନିଷ୍। ଦେଖୁନ୍, 2 ମଲ୍ଟିପ୍ଲାଏ କରାଇଛେ, 2 2 ଯା 4, ତାପରେ 2 2 ଯା 4, ଆଉ ଏଠାନେ 3 2 ଯା 6, 3 2 ଯା 6 ହେଇଛେ। ଆଉ ଏଇଟା ଯେନ୍ଟା C ଟା 3 3 ଯା 9 ହେଲା। ବେଲେ A, B ଆଉ C ର ରେସିଓ ମିଲିଗଲା 4, 6 ଆଉ 9। କ୍ୱେଶ୍ଚନ୍ ଆକର୍ଡିଂ ହିସାବେ କାଣା ହେଇଛେ? C ଟା 10 ବରଷ ବଡ଼। କାହାନୁ? A ନୁ। 9 ନୁ ଆମେ ଯଦି 4 କାଟିଦେମା ରେସିଓରୁ, 9ରୁ 4 ଗଲା କେତେ? 5। କିନ୍ତୁ ଇନୁ 5 ଅଛି, 5ର ରେସିଓ, 5ର ବେଲେ 5x ର ଭ୍ୟାଲୁ କେତେ ଦେଇଛେ? 10 ଦେଇଛେ। ବେଲେ x ର ଭ୍ୟାଲୁ କେତେ ହେବା? 2 ହେବା। x ର ଭ୍ୟାଲୁ 2 ହେଲା। ବେଲେ କ୍ୱେଶ୍ଚନ୍ କାଣା ପଚରିଛେ? B ର ଏଜ୍ ପଚରିଛେ। ବେଲେ ଇଠାନେ 2 ମଲ୍ଟିପ୍ଲାଏ କରିଦେମା, 6 ଦୁଣେ 12 ହେଇଯିବା ଏତାର ରାଇଟ୍ ଆନ୍ସର୍। ଆଶା କରମି କ୍ୱେଶ୍ଚନ୍ ବୁଝି ପାରିଥିବେ। ନେକ୍ସଟ କ୍ୱେଶ୍ଚନ୍ ହଉଛେ, the ratio of the number of boys and girls, boys ଆର୍ ଗର୍ଲସର ratio, boys and number of girls school, sorry, ଗୁଟେ ସ୍କୁଲର ବଏଜ୍ ଆର୍ ଗର୍ଲସ 630 ଷ୍ଟୁଡେଣ୍ଟ ଟୋଟାଲ ଅଛନ୍, 630 ଷ୍ଟୁଡେଣ୍ଟ। ଆଉ ତାକର୍ ରେସିଓ ହଉଛେ 5:4 ratio. How many more girls should be admitted? ସେନୁ କେତେଟା ଗର୍ଲ ଯଦି ବି ଆଡମିସନ୍ କରବେ, କେତେଟା ଗର୍ଲସ ଷ୍ଟୁଡେଣ୍ଟ ଯଦି ଆଡମିସନ୍ କରବେ, ଆଉ ବେଲେ ଇଟା 1:1 ରେସିଓ ହେଇଯିବା, ବେଲେ ଦୁଇଟା ବରାବର ହେଇଯିବା। ଆମେ ଜାନିଛୁଁ ପହଲାରୁ ରେସିଓ କେତେ ଥିଲା, 5:4 ଲେଖିଦେମା। ଇ 5 ପ୍ଲସ୍ 6, ଇ 5 ଆର୍ 4 କେ ଯଦି ପ୍ଲସ୍ କର୍ମା ବେଲେ 9x ହେଇଯିବା। 9x ର ଭ୍ୟାଲୁ ଦେଇଛେ 630, ବେଲେ x ର ଭ୍ୟାଲୁ କେତେ ହେବା? 9ରେ କାଟ୍ମା, 9 ସତା 63 ଆଉ 0, 70 ହେଲା। 70 ଯେନ୍ ହେଲା, ତାପରେ ଆମେ 5x ର ଭ୍ୟାଲୁ ବାହାର କର୍ମା। 5x ର ଭ୍ୟାଲୁ 350, 4x ର ଭ୍ୟାଲୁ 280। ବେଲେ ଦେଖୁନ୍, ଏଠାନେ ବଏଜ୍ ଅଛନ୍ 350 ଆର୍ ଗର୍ଲସ ଅଛନ୍ 280। ବେଲେ ଆମେ 350ରୁ ଯଦି ବି 280 କେ ମାଇନସ୍ କରିଦେମା, କାଁ ହେଲା ବେଲେ ଦୁଇଟା 350, 350 ହେଲେ କେନ 1:1 ରେସିଓରେ ରହେବା। ବେଲେ ଆଉ 70ଟା ଗର୍ଲ ଯଦି ବି ସେନୁ ଆଡମିସନ୍ କରବେ, ବେଲେ ଦୁଇଟା ବରାବର ହେଇଯିବା, 1:1 ରେସିଓ। ଆଶା କରମି କ୍ୱେଶ୍ଚନ୍ ବୁଝି ପାରିଥିବେ। ନେକ୍ସଟ କ୍ୱେଶ୍ଚନ୍ କେ ଯିମା। A box contain equal number of coins of, ଗୁଟେ ବକ୍ସରେ ସବୁ ଇକ୍ୱାଲ ନମ୍ବର ଅଫ୍ କଏନ୍ ଅଛେ, କିମ୍ବା କୁପିରେ କହିପାରମା। କାଣା କାଣା ଅଛେ? 1 ରୁପିସ୍‌ର କଏନ୍ ଅଛେ, 50 ପଇସାର କଏନ୍ ଅଛେ, ଆଉ 25 ପଇସାର କଏନ୍ ଅଛେ। ଆଉ ଟୋଟାଲ ମନି ଦେଇଛେ, ଟୋଟାଲ ମନି କେତେ ଦେଇଛେ? ଟୋଟାଲ ମନି ଦେଇଛେ 35। ଟୋଟାଲ ମନି ଦେଇଛେ 35, ବେଲେ ସେ ଯେନ୍ ଇକ୍ୱାଲ ନମ୍ବର ଅଫ୍ କଏନ୍ ଅଛେ, ସେଟା କେତେ କେତେଟା ଲେଖା ଅଛେ? ବେଲେ ଆମେ ଏତିକି x ନେମା, 1 ରୁପି ବେଲେ 1x, ତାପରେ 50 ପଇସା ବେଲେ 0.50 କିମ୍ବା 0.5 ବି ନେଇ ପାରମା ଏକ୍ସ, ଆଉ 25 ପଇସା ବେଲେ 0.25 ନେମା। ଇ ସବୁକେ ମିଶାଲେ କେତେ ଟଙ୍କା ହଉଛେ? 35 ଟଙ୍କା ହଉଛେ। ବେଲେ ଇଟାକେ ପ୍ଲସ୍ କଲେ 1.75 ହେବା। 1.75 ଏକ୍ସର ଭ୍ୟାଲ୍ୟୁ ହଉଛେ 35। ବେଲେ ଏକ୍ସର ଭ୍ୟାଲ୍ୟୁ କେତେ ହେଇଯିବା? 35 ବାଇ 1.75, ଯେନ୍ଟା କି ଆମେ 35 ସାଙ୍ଗେ ଯଦି ଡିଭାଇଡ୍ କର୍ମା, ଫ୍ରାକ୍ସନ୍ ଯଦି ଡାଇରେକ୍ଟ କରି ନାଇଁ ପାରବାର୍ ବେଲେ 175କେ ଫ୍ରାକ୍ସନ୍ରେ କନଭର୍ଟ କରିଦେମା, ଯେନ୍ଟା କି 175 ବାଇ 100 ହେଇଯିବା। ଇଟା ଉଲ୍ଟି ଯିବା, ଡିଭିଜନ୍ ହେଇଯିବା ବେଲେ ଉଲ୍ଟି ଯିବା ବେଲେ 35 ପଞ୍ଚା 75, ତାପରେ 100 ହରଣ 5 କଲେ 20ଟା, ସେ ଆନ୍ସର୍ ହେଇଯାଉଛେ 20ଟା। 20 20ଟା ସବୁ ଅଛେ ସେ କୁପିରେ, ସବୁଟା ଟଙ୍କା 20ଟା, 50 ପଇସି 20ଟା ଆଉ 25 ପଇସି ବି 20ଟା ଅଛେ। ମୋଷ୍ଟ ଇମ୍ପୋର୍ଟାଣ୍ଟ ଲଜିକାଲ୍ କ୍ୱେଶ୍ଚନ୍ ଏଟା ଦେଖବେ। ନେକ୍ସଟ କ୍ୱେଶ୍ଚନ୍ ଯିମା ଆମେ ଇହାଛିନ୍। A sum of salaries of A and B, ଏ ଆଉ ବିର ସାଲାରୀ ହଉଛେ 2100। ଏ ସ୍ପେଣ୍ଡ କରିଦେସି 80% ଆଉ ବି ସ୍ପେଣ୍ଡ କରିଦଉଛେ 70%। If there shaving, ଯଦି ତାକର୍ ସେଭିଂର ପ୍ରପୋର୍ସନ୍ ହଉଛେ 4:3, ବେଲେ ଏର ସାଲାରୀ କେତେ? ସେଭିଂ କେନ୍ତା କରି ହେସି? ଇନକମ୍ ମାଇନସ୍ ଏକ୍ସପେଣ୍ଡିଚର୍, ଖର୍ଚ୍ଚା କଲା ପରେ ତାପରେ ଯେନ୍ଟା ବଞ୍ଚିଲା ସେଭିଂ। ବେଲେ ସେ ମାନେ ମନେ କରୁନ୍ 100 ଟଙ୍କା ତାକର୍ ଇନକମ୍, 80%ଟା ସ୍ପେଣ୍ଡ କଲେ ବେଲେ ଏକ୍ସପେଣ୍ଡିଚର୍, ବେଲେ ସେଭିଂ କେତେ ହେଲା? 20% ହେଲା। ହେନ୍ତା ବି ଇନକମ୍ ହଉଛେ 100, ସ୍ପେଣ୍ଡ କଲା 70%, ବେଲେ ବଞ୍ଚିଲା କେତେ? 30%। ଇଟା ହଉଛେ ସେଭିଂ। ବେଲେ କହେବାର୍ ଅନୁସାରୁ ଏର ସେଭିଂ ହଉଛେ କେତେ? 20, ବିର ସେଭିଂ 30, ଇଟା ତାର୍ ରେସିଓ ଦେଇଛେ 4:3। ବେଲେ 0 0କେ କାଟିଦେମା, ପରସେଣ୍ଟେଜ୍ ପରସେଣ୍ଟକେ କାଟିଦେମା, ଏ ଆଉ ବିର ଭ୍ୟାଲୁ ହେଇଯିବା, ପହେଲା ଇ 4/3 ରହେବା, ଆଉ ଇଟା ଇଆଡ଼କେ ଆଏଲା ବେଲେ ଉଲ୍ଟି କରି ଲେଖ୍ମା, 2/3 ହଉଛେ 3/2 ହେଇଯିବା। ବେଲେ 2ରେ କଟଲା, 2 ଦୁଣେ 4, 3 3 କଟିଗଲା ବେଲେ 2:1 ରେସିଓ ହେଲା। 2:1 ରେସିଓ ବେଲେ କାଣା? 3। ତାକର୍ ଟୋଟାଲ୍ ହଉଛେ 3, 2 ପ୍ଲସ୍ 1 3 ହେଇଗଲା। ଆଉ 3ଏକ୍ସର ଭ୍ୟାଲୁ ଦେଇଛେ କେତେ? 2100। ବେଲେ ଏକ୍ସର ଭ୍ୟାଲୁ କେତେ ହେବା? 3 ସତା 700 ହେବା। ଏକ୍ସର ଭ୍ୟାଲୁ 700 ହେବା। ବେଲେ ପଚରେଇଛେ ବିର ଭ୍ୟାଲୁ, ବିର ରେସିଓ କେତେ ଥିଲା? 2ଏକ୍ସ ଥିଲା, ବେଲେ 1400 ହେଇଯିବା, 2 ଇଣ୍ଟୁ 700। ନେକ୍ସଟ କ୍ୱେଶ୍ଚନ୍କେ ଯିମା। ₹720 is divided among, 720 ଟଙ୍କା ଡିଭାଇଡ୍ କରାଯାଉଛେ କାହାର କାହାର ଭିତରେ? ଦୁଇଟା ମେନ୍, ପାଞ୍ଚଟା ଓମେନ୍ ଆଉ ଆଠଟା boys. Therefore, the share of a man O women and boy are in the ratio, ବେଲେ ତାକର୍ ରେସିଓ ସମାନ ଭାଗରେ ଡିଭାଇଡ୍ କରା ନାଇଁ ଯାଏ, ଇ ରେସିଓ, ଇ ପ୍ରପୋର୍ସନ୍ରେ ଡିଭାଇଡ୍ କରାଯିବା, 3:2:1। How much does each boy get? ବେଲେ ଗୁଟେ ବୟକେ କେତେ ମିଲବା? ବେଲେ ପହେଲା ଆମେ କାଣା କର୍ମା? ରେସିଓ ଲେଖିଦେମା। ରେସିଓଟା 3:2ଏକ୍ସ ଆଉ ଏକ୍ସରେ। ମେନ୍ କେତେଟା ଅଛନ୍? ଦୁଇଟା। ଓମେନ୍ କେତେଟା? ପାଞ୍ଚଟା। ଯାହାର ଯାହାରଟା ତାର୍ ତାର୍ ଉପରେ, ବୟ ଅଛନ୍ ଆଠଟା। ଇ ଟୋଟାଲ୍କେ ଯଦି ଆମେ ମଲ୍ଟିପ୍ଲାଏ କର୍ମା, 6ଏକ୍ସ, 2 ପଞ୍ଚା 10 ଆଉ 8କେ 8। ଇ ସବୁକେ ପ୍ଲସ୍ କଲା ପରେ ତାର୍ ସମ୍ କେତେ ରହୁଛେ? 720 ରହୁଛେ। ଇ ସବୁକେ ଯଦି ବେଲେ ଇ ସବୁକେ ଯଦି ପ୍ଲସ୍ କଲା ପରେ, ଇ ସବୁକେ ପ୍ଲସ୍ କଲା ପରେ କେତେ? 24ଏକ୍ସର ଭ୍ୟାଲୁ ହଉଛେ 720। 24 ତିରି କେତେ? 72 ହେସି, 0, ବେଲେ ଏକ୍ସର ଭ୍ୟାଲୁ କେତେ? 30। ଆଉ ଏକ୍ସ ଗୁଟେ ଥିଲା ବୟ, ଯେନ୍ଟା କି 30 ଟଙ୍କା ପାଏବା ସେ ଗୁଟେ ପିଲା। ନେକ୍ସଟ କ୍ୱେଶ୍ଚନ୍ ଯିମା, 31 number question. Two numbers are in the ratio, ଦୁଇଟା ନମ୍ବର ରେସିଓରେ ଅଛନ୍, 7:6 ratio. If the two numbers are increase, ଯଦି ବି ଇନକ୍ରିଜ୍ ହେଲା ବାଇ 24, ଦୁହି ନମ୍ବର 24 24 ଦୁହି ରେସିଓରେ, ତାର ମାନେ 24 24 ଯଦି ଆଡ୍ କରାଗଲା, ବେଲେ ରେସିଓ ନେକ୍ସଟ କେତେ ହେଇଯାଉଛି? 9:8 ରେସିଓ ହେଇଯାଉଛି। ବେଲେ ସବୁଥିରୁ ଲାର୍ଜେଷ୍ଟ ନମ୍ବରର ଭ୍ୟାଲୁ କେତେ ପଚରା ହେଇଛି। ତ ଇଟା ଆମର୍ ଟ୍ରେଡିସନାଲ୍ ମେଥଡ ଏ। ଦେଖୁନ୍, ପହେଲା 7X ନ ଯଦି 24କେ ଆଡ୍ କରାଗଲେ ସେ ରେସିଓ କେତେ ହଉଥିଲା? 9 ହଉଥିଲା। ବାଇ 6X ରେ ଯଦି 24 ଆଡ୍ କରାଗଲେ ରେସିଓ କେତେ ହଉଥିଲା? 8 ହଉଥିଲା। ଇଥି କେନ୍ତା କ୍ରସ୍ ମଲ୍ଟିପ୍ଲାଏ କର୍ମା, ଏନ୍ତା କ୍ରସ୍ ମଲ୍ଟିପ୍ଲାଏ କର୍ମା ବେଲେ ଇ ଭ୍ୟାଲୁ ବାହାରିବା, ଇଟା ଭ୍ୟାଲୁ ବାହାରିବା। ତାପରେ ଇଟାକେ ଏନ୍ତା ବର୍ଡର ପାର କର୍ମା, ଇଏ ଆଡ଼କେ ଯିବା, ହେ ଆଡ଼କେ ଯିବା ବେଲେ 56X ନୁ 54X ବେଲେ 2X, ଆଉ ଇଟା 24 ବଞ୍ଚିବା। ବେଲେ X ର ଭ୍ୟାଲୁ ହେଇଯିବା 12। 24 ହରଣ 2 କର୍ମା ବେଲେ 12 ହେବା। ଆଉ 12 ହେଇଗଲା X ର ଭ୍ୟାଲୁ। ଲାର୍ଜେଷ୍ଟ ର ରେସିଓ କେତେ ଥିଲା? 7 ଥିଲା। ବେଲେ 12 ସତା 84। ଇଟା ହେଇଗଲା ଟ୍ରେଡିସନାଲ ମେଥଡ। ଯଦି ସର୍ଟକଟ ଦେଖମା ବେଲେ ଭଲ୍ କରି ବୁଝବାର୍ ଲାଗି କରବି। ପହେଲା କେତେ ରେସିଓ ଥିଲା? 7:6। ପଛେ କେତେ ରେସିଓ ହେଲା? 9:8। ପଛେ 9:8 ରେସିଓ ହେଲା। ଇନୁ ଦେଖ, 7ରୁ 6 ଗୁଟେ କମିଛେ, 9ରୁ 8 ଗୁଟେ। ଇନୁ ସମାନ ସମାନ ରହୁଥିବାର କଥା। ସମାନ ସମାନ ନ ରହିଲେ ପହେଲା ସମାନ କର୍ମା। ଇନୁ ସମାନ ଅଛି। ଇ ଯେନ୍ ରେସିଓ ଅଛେ, ତାପରେ 6ରୁ ଯେନ୍ 8 ହେଇଛେ, କେତେ ହେଇଛେ? 2। ଆଉ ଇ 2X ର ଭ୍ୟାଲୁ କେତେ ଦେଇଛେ? 24 ଦେଇଛେ। ବେଲେ X ର ଭ୍ୟାଲୁ କେତେ ହେବା? 12। X ର ଭ୍ୟାଲୁ 12 ହେଲା, ଲାର୍ଜେଷ୍ଟ ନମ୍ବର ପଚରାଇଥିଲା 7, ବେଲେ 12 ସତା 84। ନେକ୍ସଟ ନମ୍ବର ଯିମା। Age of Kishan and Deven in the ratio, Kishan ଆଉ ଦେବେନ ର ଏଜ୍ ର ରେସିଓ ଦେଇଛେ 5:6, ଏନ୍ତା ଲେଖିଦେମା 5:6। 8 ବରଷ ପରେ ତାକର୍ ରେସିଓ ହେଇଗଲା 7:8। 5ରୁ 6 ଗୁଟେ ବଢ଼ିଛେ, 7ରୁ 8 ଗୁଟେ ବଢ଼ିଛେ, ଠିକ୍ ଅଛେ। ବେଲେ 6ରୁ ଯେନ୍ 8 ହେଲା, 2 ବଢ଼ିଛେ, ଆର୍ 2X ର ଭ୍ୟାଲୁ ଦେଇଛେ କେତେ? 8। ବେଲେ X ର ଭ୍ୟାଲୁ କେତେ ହେଇଯିବା? 2 ଚଉ 4 ହେଇଯିବା। କାହାର ଏଜ୍ ପଚାରିଛେ? Find the present age of Kishan. କିଶନର କେତେ ଭ୍ୟାଲୁ ଥିଲା? କିଶନର 5 ଥିଲା। 5 ଚଉ 20 ହେଇଯିବା, 5 ଚଉ 20 କିଶନର present age. Next, income of A and B, A ଆଉ B ର ଇନକମ୍ ର ରେସିଓ ଦେଇଛେ 7:9, ଲେଖିଦେମା। ତାପରେ if their incomes increase, ଯଦି 1000 ଇନକ୍ରିଜ, ତ ତାକର୍ ରେସିଓ କେତେ ହେଇଗଲା? 4:5। ବେଲେ ପହେଲା ଆମେ କାଣା ଦେଖମା? 7ରୁ 9, 7ରୁ 9 ହେଇଛେ ବେଲେ 2 ବଢ଼ିଛେ, କିନ୍ତୁ 4ରୁ 5 ହେଇଛେ ବେଲେ 1 ବଢ଼ିଛେ। ବେଲେ ଇଠାନେ ଆମେ ଏତିକି ବରାବର କରବାର ପଡ଼ବା। ବେଲେ 2 ମଲ୍ଟିପ୍ଲାଏ କରିଦେମା। 2 ମଲ୍ଟିପ୍ଲାଏ କରିଦେଲେ କାଣା ହେଇଯିବା? 4 ଦୁଣା 8 ହେଇଯିବା, ଏଇଟା 5 ଦୁଣା 10 ହେଇଯିବା। ଏହା ଯେନ୍ 7ରୁ 9 2 ବଢ଼ଲା, 8ରୁ 10 2 ବଢ଼ଲା, ଏନ୍ ବରାବର ହେଲା। ବରାବର ହେଇ ସାରିଲା ପରେ ଦେଖମା ଯେ ଇ 9ନୁ 10 କେତେ ବଢ଼ିଛେ? ଗୁଟେ ବଢ଼ିଛେ। ବେଲେ ଗୁଟେର ଭ୍ୟାଲୁ ହଉଛି କେତେ? 1000 ଟଙ୍କା। ବେଲେ କାହାର ଇନକମ୍ ପଚରିଛେ? Find the income of A, A ର ପଚରିଛେ। ବେଲେ 1 ଇଣ୍ଟୁ 7, 7000। ବହୁତ ଇଜି କ୍ୱେଶ୍ଚନ। ନେକ୍ସଟ କ୍ୱେଶ୍ଚନ କେ ଯିମା। Ratio of boys and girls in the, sorry, ratio of boys and girls, boys ଆର୍ ଗର୍ଲସ ର ରେସିଓ ଦେଇଛେ 7:3, 7:3 ଦେଇଛେ। When 14 girls join, ଯଦି 14ଟା ଗର୍ଲସ ଯଦି ଜଏନ୍ ହେଲା ବେଲେ ରେସିଓ ବନିଗଲା 7:5। ଗର୍ଲସ ର ଚେଞ୍ଜ, ସରି, ବଏଜ ର ଚେଞ୍ଜ ନାଇଁ, ଗର୍ଲସ ହେଇଛେ। ବେଲେ 7:5 ରେସିଓ ଲେଖଲା ଏଇଟା। ଦେଖୁନ୍, ବଏଜ ର ଚେଞ୍ଜ ନାଇଁ। ଯଦି ଇନୁ ରେସିଓ ଅଲଗା ଦେଇଥିତା ବେଲେ ବଏଜ କେ ଆମେ ସମାନ କରିଥିତା, କାରଣ ବଏଜ ସିନା ଚେଞ୍ଜ ହେବା, ଖାଲି ଗର୍ଲସ ଆସିଛନ୍। ବେଲେ ଇନକେ ଦେଖମା, 3ରୁ ଯେନ୍ 5 ହେଲା, କେତେ ବଢ଼ିଛେ? 2 ବଢ଼ିଛେ। ଆର୍ ଇ ଦୁଇଟାର ଭ୍ୟାଲୁ କାଣା ଅଛି? ଦୁଇଟାର ଭ୍ୟାଲୁ 14ଟା ଗର୍ଲ, ବେଲେ X ର ଭ୍ୟାଲୁ କେତେ ହେଇଯିବା? 7 ହେଇଯିବା। ବେଲେ find the number of boys, boys ର କାଣା ହେବା? 7 ସତା 49 ହେଇଯିବା। ନେକ୍ସଟ କ୍ୱେଶ୍ଚନ ଯିମା। A container contain milk and water in the ratio, milk ଆଉ ୱାଟର ର ରେସିଓ ଦେଇଛେ 6:5। ଯଦି when 12 liter of water was added, water ଯଦି ଆଡ୍ କର୍ମା 12 ଲିଟର, ବେଲେ ରେସିଓ ବନିଯିବା 3:4, 3:4 ରେସିଓ ବନଲା। ମିଲ୍କ ର କିଛି ଚେଞ୍ଜ ନାଇଁ। ବେଲେ ପହେଲା କଥା ଆମେ ମିଲ୍କ କେ ଚେଞ୍ଜ କର୍ମା। ଇନୁ 3 ଅଛେ, କାଣା କର୍ମା ବେଲେ 6 ହେଇଯିବା। ବେଲେ 2 ମଲ୍ଟିପ୍ଲାଏ କର୍ମା ବେଲେ 2 ମଲ୍ଟିପ୍ଲାଏ କରିବା ହେଇଯିବା, 3 ଦୁଣେ 6 ଆର୍ 4 ଦୁଣେ 8 ହେଇଗଲା। ଇହାଚିନି ଦେଖମା, ଇ 5ରୁ 8 କେତେ ବଢ଼ଲା? 3 ବଢ଼ିଛେ। ଆର୍ ଇ 3ର ଭ୍ୟାଲୁ କେତେ ଦେଇଛେ? 12 ଦେଇଛେ। ବେଲେ 3ରେ କାଟିଦେମା ବେଲେ 4 ହେଇଯିବା। କ୍ୱେଶ୍ଚନ ପଚରିଛେ ଇନିସିଆଲ କ୍ୱାଣ୍ଟିଟି ଅଫ ମିକ୍ସଚର, ବେଲେ 6, 5, 11, ଇଟା ହଉଛେ ମିକ୍ସଚର। 11ର ଭ୍ୟାଲୁ କେତେ? ଯଦି ଗୁଟେରେ 4 ଅଛେ ବୋଲେ 11 ଚଉ 44, ଏଟା ରାଇଟ୍ ଆନ୍ସର ହେଇଗଲା। ଆଜିର୍ ଏତ୍କି ଥିଲା। ଆଶା କରମି ଇ ଭିଡିଓଟା ଭଲ୍ ଲାଗ୍ବା, ଭଲ୍ ଲାଗିଥିବା। ଚ୍ୟାନେଲ୍କେ ଲାଇକ୍ କରବେ ଆଉ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଯଦି ନୂଆ ଅଛନ୍ ବେଲେ। ଧନ୍ୟବାଦ। All the best.